ତ ଏଇଟା ଆମେ ବାହାରଲୁ ସମ୍ବଲପୁରୀ ଫୋକ୍ ସଙ୍ଗର ଷ୍ଟୁଡିଓ ଭର୍ସନ ରେକର୍ଡିଂ ଲାଗି। ଏଇଟା ଆମେ ବାହାରଲୁ ଏବେ। ଏଇଟା ଆମର କୁନ୍ଦଲ ଦାଦା। ପହଲା ତ ସମସ୍ତଙ୍କୁ ମୋର ଜୁହାର। ଆଉ ମତେ ତ ଆପଣମାନେ ଜାଣିଛନ୍, କାଣା ମୋର ପରିଚୟ ଦେମି, କିଛି ନେଇ ଦେଇ ଆପଣମାନେ ଜାଣିବେ ନ। ଆଉ ବହୁତ ସୁନ୍ଦର ଗୀତଟେ ରେକର୍ଡିଂ ହେଲା ଆଜକା ଆମର ମହାଦେବ ଷ୍ଟୁଡିଓ ଥି। ଆଉ ଗୀତକେ ମୁଇଁ ଗାଇଛେଁ। ଆଉ ଗୀତଟା ଆସବା ଆମର ଶୋଭିଆ ରାନୀ ମେହେର ଅଫିସିଆଲ ଚ୍ୟାନେଲ ଥି। ଗାନା ମିକ୍ସିଂ କରୁଛନ୍ ଆଉ ରେକର୍ଡିଂ କରୁଛନ୍ ଏଇଟା ମାନେ ସବୁ, ଏଇଟା ଦାଦା ମାନେ। ନାଇଁ ପାରୁଛେଁ ତତେ ପାସି। ବଢ଼ିଆ ଲାଗୁଛେ ଏଇଟା। କିଛି ନାଇଁ ଆସିଛି, ଫାର୍ଷ୍ଟ ଟାଇମ୍ ଆସିଛେଁ। ତମେ ବି ଫାର୍ଷ୍ଟ ଟାଇମ୍ ଗଲ? ଫାର୍ଷ୍ଟ ଟାଇମ୍ ଆସିଛେଁ, ଗୋଟେ ଭଲ୍ ଲାଗୁଛେ ଆକ୍ଚୁଆଲି ବାକି। ଗୋଟେ ସେପାରେଟ୍ ନୂଆ ନୂଆ ଲାଗୁଛେ। ଗାନା କେନ୍ତା ରେକର୍ଡିଂ ହେସି ମୁଇଁ ନାଇଁ ଜାନଥି। ଏନ୍ତା ଗାନା କହୁଛନ୍ ବି ଗୁଟେ ଥରେ ନାଇଁ ପାରବାର୍ ଗୁଟେ ଅନ୍ତରା, ବୋଲେ କେତେ ଟାଇମ୍ ଲାଗୁଛେ, ଖୁବ୍ ଡିଫିକଲ୍ଟ ପୁରା। ଏଇଟା ଆମେ ଶୁନବାକେ ସହଜ ଲାଗୁଛେ, ପୁରା ଏନ୍ଜୟ କରିଦଉଛେ ଯେ ଗୁଟେ ଥର ହେଇଗଲା, ବାକି ହେନ୍ତା ନି ସେ, ମୁଇଁ ଆଜ୍ ଫେସ୍ କଲି ଯେ ଜାନୁଛେ। ହ୍ୟାଲୋ, ହାଏ, ନମସ୍ତେ। ତ ଆପଣମାନେ କେନ୍ତା ଅଛନ୍? ମୁଇଁ ତ ପୁରା ବଢ଼ିଆ ଅଛେଁ। ତ ଆଜି ଗୋଟେ ପୁରା ନୂଆ ଆଉ ଫ୍ରେଶ୍ ଭ୍ଲଗ୍ଟେ ଆନିଛେଁ, ଯେନ୍ଟା କି ଆମେ ଷ୍ଟୁଡିଓକେ ଯିମୁ, ତ ହେନେ ଗାନା ରେକର୍ଡିଂ ହଉଛେ। ତ ଷ୍ଟୁଡିଓ ନେ କାଣା କାଣା ହଉଛେ, ସେଟା ଇ ଭିଡିଓରେ ଦେଖାବି। ତ ଆଶା କରୁଛେଁ ଇ ଭିଡିଓଟା ଭଲ୍ ଲାଗିପାରେ। ତ କେନ୍ତା ଲାଗ୍ବା ଯେ ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ, ଆଉ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଏଇଟା ଆମେ ବାହାରଲୁ ସମ୍ବଲପୁରୀ ଫୋକ୍ ସଙ୍ଗର ଷ୍ଟୁଡିଓ ଭର୍ସନ ରେକର୍ଡିଂ ଲାଗି। ଏଇଟା ଆମେ ବାହାରଲୁ ଏବେ। ଅଲରେଡି ଆମେ ଖରିଆର ପହଞ୍ଚି ଗନୁ। ଏବେ ସେ ଷ୍ଟୁଡିଓକେ ଯିମା ଆଉ ଦେଖମା। ମୁଇଁ ବି ତ କେବେ ନାଇଁ ଯିବା ଷ୍ଟୁଡିଓକେ, ପହଲା ଦେଖମି ଏଇଟା କେନ୍ତା କେନ୍ତା ଯେ। ତ ଏଇଟା ଆମେ ପହଞ୍ଚି ଗନୁ ଖରିଆର ମହାଦେବ ଡିଜିଟାଲ ଷ୍ଟୁଡିଓକେ। ଏବେ ଆମେ ଭିତରକେ ଯିମା ଆଉ ଦେଖମା କେନ୍ତା କେନ୍ତା ଅଛି ଯେ, କାଣା କାଣା ଅଛି ଯେ। ତ ଏଇଟା ଷ୍ଟୁଡିଓ ଭିତରକେ ଆସିଗନୁ ଆମେ। ଆଉ ମୁଇଁ ତ କେବେ ନି ଆସିଥାଇ, ପହଲା ଆସଲି ଏଇଟା ଷ୍ଟୁଡିଓ ଭିତରକେ। ତ ଫାର୍ଷ୍ଟ ଅନୁଭୂତି ଏଇଟା ହି ମୋର୍। ତ ଏନେ ସବୁ ରେକର୍ଡିଂ ଚାଲିଛେ, ଦାଦା ମାନେ ବି ସବୁ ତାଙ୍କର ଇନଷ୍ଟ୍ରୁମେଣ୍ଟ ମାନେ ଧରି କରି ଏଇଟା ଗାନା ମିକ୍ସିଂ କରୁଛନ୍, ଏଡିଟ୍ କରୁଛନ୍, ଦେଖି ପାରୁଥିବେ ଆପଣ ମାନେ ବି। ଚାଲୁଛେ। ତ ଅଲରେଡି ଗାନା ରେକର୍ଡିଂ ଚାଲୁଛେ ଏଇଟା, ସେମାନେ ଭିତରେ ଅଛନ୍, ଗାଉଛନ୍ ଏଇଟା। ଆଉ ଇଆଡ଼େ ସେ ଆମର ଦାଦା ମାନେ ବି ଏଇଟା ଗାନା ମିକ୍ସିଂ କରୁଛନ୍ ଆଉ ରେକର୍ଡିଂ କରୁଛନ୍ ଏଇଟା ମାନେ ସବୁ, ଏଇଟା ଦାଦା ମାନେ। ନାଇଁ ପାରୁଛେଁ ତତେ ପାସି। ବଢ଼ିଆ ଲାଗୁଛେ ଏଇଟା। ଗାନା ଗାଉଛନ୍ ଏଇଟା। ତମେ କେବେ ଆସିଥିଲ ହୋ ଷ୍ଟୁଡିଓକେ? ମୁଇଁ ଷ୍ଟୁଡିଓ କିଛି ନାଇଁ ଆସିଛି, ଫାର୍ଷ୍ଟ ଟାଇମ୍ ଆସିଛେଁ। ତମେ ବି ଫାର୍ଷ୍ଟ ଟାଇମ୍ ଗଲ? ଫାର୍ଷ୍ଟ ଟାଇମ୍ ଆସିଛେଁ, ଗୋଟେ ଭଲ୍ ଲାଗୁଛେ ଆକ୍ଚୁଆଲି ବାକି। ଗୋଟେ ସେପାରେଟ୍ ନୂଆ ନୂଆ ଲାଗୁଛେ। ଗାନା କେନ୍ତା ରେକର୍ଡିଂ ହେସି ମୁଇଁ ନାଇଁ ଜାନଥି। ଏନ୍ତା କେଁ? ଏଇଟା ପହଲା ଦେଖୁଛନ୍ କହେ ବି। ଭଲ୍ ଲାଗୁଛେ ତ? ବଢ଼ିଆ ଲାଗୁଛେ ଯେ। ହଁ, ସବୁ ଆକ୍ଚୁଆଲି ଆମର ଏ ରଘୁ ଦାଦା ମାନେ ଏକା ସବୁ ହେ। ଆରାମ ସେ ଆମକେ ଏଇଟା ଆନଲେ ଏଇ ଜାଗାକେ। ତ ଆକ୍ଚୁଆଲି ଗୁଟେ ଅନ୍ତରା ଗାଇବା ଲାଗି ଯେ ଟାଇମ୍ ଲାଗୁଛେ ପୁରା। ଆମେ ତ ଶୁନି ଦେସୁଁ, ଗୁଟେ ସାଙ୍ଗେ ହେଇଗଲା ନା ବୋଲସୁଁ, ବାକି ହେନ୍ତି ନାଇଁ ସେ। ବୋଲେ ଏଟ୍ ଏ ଟାଇମ୍ ରେ ଗୁଟେ ସଙ୍ଗ ବି ନି ହେଇପାରବାର୍ ଗୁଟେ ଥର। ଆଉ ଏନେ ଯେନ୍ ଦାଦା ମାନେ ବି କରୁଛନ୍ ଯେ ଏଇଟା ମାନେ, ବୋଲେ 1, 2, 3, 4 କେତେ ଥର ଟ୍ରାଏ କଲେ ହଉଛେ। ବୋଲେ ଗୁଟେ ସଙ୍ଗେ କେନ୍ଟା ବି ନି ହେଇପାରବାର୍, ଏଡିଟ୍ କରବାଟା ସବୁ କେନ୍ଟା ବି ଗୁଟେ ଥରେ ନି ହେଇପାରବାର୍ ପୁରା। ଦେଖି ପାରୁଥିବେ ଆପଣ ମାନେ ବି। ସେ ଦାଦା ଗାନା କହୁଛନ୍ ବି ଗୁଟେ ଥରେ ନି ହେଇପାରବାର୍ ଗୁଟେ ଅନ୍ତରା, ବୋଲେ କେତେ ଟାଇମ୍ ଲାଗୁଛେ, ଖୁବ୍ ଡିଫିକଲ୍ଟ ପୁରା। ଏଇଟା ଆମେ ଶୁନବାକେ ସହଜ ଲାଗୁଛେ, ପୁରା ଏନ୍ଜୟ କରିଦଉଛେ ଯେ ଗୁଟେ ଥର ହେଇଗଲା, ବାକି ହେନ୍ତା ନି ସେ, ମୁଇଁ ଆଜ୍ ଫେସ୍ କଲି ଯେ ଜାନୁଛେ। ଏଇଟା ଆମର କୁନ୍ଦଲ ଦାଦା। ପହଲା ତ ସମସ୍ତଙ୍କୁ ମୋର ଜୁହାର। ଆଉ ମତେ ତ ଆପଣମାନେ ଜାଣିଛନ୍, କାଣା ମୋର ପରିଚୟ ଦେମି, କିଛି ନେଇ ଦେଇ ଆପଣମାନେ ଜାଣିବେ ନ। ଆଉ ବହୁତ ସୁନ୍ଦର ଗୀତଟେ ରେକର୍ଡିଂ ହେଲା ଆଜକା ଆମର ମହାଦେବ ଷ୍ଟୁଡିଓ ଥି। ଆଉ ଗୀତକେ ମୁଇଁ ଗାଇଛେଁ। ଆଉ ଗୀତଟା ଆସବା ଆମର ଶୋଭିଆ ରାନୀ ମେହେର ଅଫିସିଆଲ ଚ୍ୟାନେଲ ଥି। ଗୀତ ବହୁତ ଭଲ୍ ହେଇଛେ, ତ ଆପଣମାନେ ଯାଉନ୍ ସେ ଚ୍ୟାନେଲକେ ଆର୍ ସବସ୍କ୍ରାଇବ୍ କରି କରି ରଖିଦଉନ୍, ଯେନ୍ତା ଗୀତ ପଡ଼ବା ଆପଣମାନଙ୍କର ପାଖକେ ନୋଟିଫିକେସନ୍ ଯିବା। ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ଦୟାକରି ଭାଇକର ଚ୍ୟାନେଲକୁ ଆଉ ବହେନର ଚ୍ୟାନେଲକେ ଟିକେ ଆଗକେ ନେଇ କରି ଯିମା। ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ଏଟା ବ୍ଲଗ୍ ନା ଲଗା, ମାଇକ୍ରୋଫୋନ ଧରି 1, 2, 3। ଯଦି ପ୍ୟାର କରୁଛୁ ବେଲେ ମତେ ସଜନୀ, କଲେଜ ଛକେ ଜୁଗିଥିମି ଗାଁ ପଡୁ। ଦାଦା ମାନେ ବି ଖୁସି କରି ଚା ମଜା, ସେ ଦାଦା ମାନକେ ବି ଧନ୍ୟବାଦ। ଆଉ ଆମର ହାଇଟେ ମାରିଦିଅ। ଏଟା ଷ୍ଟୁଡିଓରେ କାମ ସରାଲା, ଏଟା ଘରକେ ବାହାରୁଛୁ ନା ଆମେ ଏଟା। ହାଇ ଦେ ଗୁପଚୁପ, ର, ର, ର। ଗୁପଚୁପ ଟିକେ ଖାମା ଆଉ ଘର ଯିମା ନା। ଗୁପଚୁପ ଦେଖିଲେ ତ ମନ ଲାଗୁଛି ନା ହୋ।